ଜୁହାର, ମୁଇଁ ବ୍ୟଙ୍ଗ କବି ଗୁଣସାଗର ସାହୁ। ଆଜିର୍ ଗୁଟେ କବିତା କହୁଛେଁ, ଶ୍ରୀମତୀର୍ ପତିଭକ୍ତି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ନିଦା ବଦନାମ ପାର୍ ହେବା ବୋଲି ଜିଇଁଥିଲେ ତାର୍ ପତି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ଉହୁତି ଅର୍ଥ ହଉଛେ ସଧବା, ବିଧବା ନି ହେବାରଟା। ଆଉ ପୁରୁଷ ଯଦି ଜିଇଁଥିବା, ପତି ଯଦି ଜିଇଁଥିବା ବଏଲେ ସେ ତାହାକୁ ଢାଲ୍ ବନାବେ ସବୁ କ୍ଷେତ୍ରରେ। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ, ନିଦା ବଦନାମ ପାର୍ ହେବା ବୋଲି ଜିଇଁଥିଲେ ତାର୍ ପତି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। କଲେଜ ଜୀବନେ ନଲେଜ ବଢ଼େଇ ବନଲା କଲେଜ କୁଇନ୍। ପ୍ରାଇଜ ପାଏଲା, ଲେଟର ଗ୍ରୀଟିଂ ହୁଇସିଲ କମେଣ୍ଟ। ବାଟେ ଯେ ଭେଟଲେ ହିରୋ ହୁଣ୍ଡାର ପଛଗୁତି ହୁଏ ଲଦି। ଆର୍ ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ସଦାବେଲେ ଫୋନ କଲ୍ ତାର୍ ନିକେ, କାର୍ଡ ଇନଭାଇଟେସନ। କାର୍ ବାର୍ଥଡେ, ମ୍ୟାରେଜ ପାର୍ଟି କି କ୍ଲବର ଫଙ୍କସନ। ରାତି ଫିରାସନ କାରର ହର୍ନ, ଡିପର ମାରସି ବତି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ସକାଲର 9-10 ବଜେନୁ ସେ ଯିବା ପ୍ରୋଗ୍ରାମ ମାନକୁ ବସ୍‌ରେ। ଆଉ ଫିରଲା ବେଲକେ ନାନାଦି ପ୍ରୋଗ୍ରାମ କରିକିରି ଭୋଜି ଭାତି ସରୁନ୍ ସରୁନ୍ ରାତିର୍ 10, 11, 12 ବାଜବା। ତ ସେତ୍କି ବେଲେ ଆର୍ କେନ ବସ୍ ଅଛେ? ତ ସେନ ସେ ମେମ୍ବର ଗୁଡ଼ା ମାନେ କହେବେ, "ଯ, ଯ, ଯ, ସେ ଅମକାର କାର୍ ଆନବ ଯ, ମାଡାମକେ ଘରୁ ଛାଡ଼ି ଆଇବ।" ଘରକେ ଛାଡ଼ି ଆସଲେ କେନ୍ତା କରବା? ଗେଟ୍ ତ ଦିଆ ହେଇଥିବା ସାମନାର gate, P P, P P, P P କରୁଥିବେ, ଦପ୍ ଦପ୍ ବତି ଜଲୁଥିବା, ଝୁମରା ଇ ଲୋକର ଟପ୍ କଲା ଛାଡ଼ିଗଲେ ଗେଟ୍ ଖୁଲିଯିବ। ଏଟା ତ ହଉଛେ ନେ। ରାତି ଫିରାସନ କାରର ହର୍ନ, ଡିପର ମାରୁଛେ ବତି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ଇହାଦେ ବି ଧାର ଧରିଛନ ତାର୍ ଆଗରେ ଯେତ୍କି ଫ୍ରେଣ୍ଡ, ମାଇନେ ଗଏନେ ଜୁହାର ଛିନାତି ମୁଇଟା ହେରେସମେଣ୍ଟ। ତାକର ଭାଷାର ଭାବ ନେଇ ବୁଝେ ହେଲେ ବି ଯେତ୍କି ଧନ୍ଦି, ଆର୍ ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। କୋର୍ଟ ଭାଷାଥି କଥା ହେବେ ସେମାନେ, ଠାର ଭାଷାଥି। ସାଙ୍ଗେ ଥିଲେ ହେଲେ କାଣାକେ ବୁଝବ? ସେଟା ତ ଆଗନୁ ପହ ଦେଇଛନ୍। ମାମୁଁ ମଉସାର ପୁଅ ଆସିଗଲେ କରସି ବଡ଼ା ଆଦର। ମୁନା ଦେଇ ମତେ ହାଟ୍‌କେ ପଠାସି ଲିଷ୍ଟ ବଜାର ଯାକର। ତାହାକୁ କୁନୁଆ ମନାଥି ନି କରେ ଟିକେ ବି ଗପଲତି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ତାର ଲାଗି ବୋଲି ତିଷ୍ଠି ଗଲାନ ପାସର ବିୟୁଟି ପାର୍ଲର। ତାର ଲାଗି ବୋଲି ତିଷ୍ଠି ଗଲାନ ପାସର ବିୟୁଟି ପାର୍ଲର। ମହାପୁରୁ ମହାଦେବ ଗୁଡ଼ି ବାଟ ତାର ମାରେ ହେଲା ଚାତର। ପୂଜାରୀକୁ ମହାଜନ କଲା ମାନସିକ ଭୋଗ ବଦି ବଦି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ଦିନେ ତ ସଂକ୍ରାନ୍ତି ଥି ସମାର ପଡ଼ିଗଲା। ତ କାହାକେ କୁହାନି ବୁଲାନି ଝୁଲଝୁଲ ଉଠିକିରି ଗାଧି ବୁଡ଼ିକିରି ଭାଗ ମହାଦେବ ଗୁଡ଼ିକେ। ତ ସେନ ଲୋକ୍ ତ ଯାହାକେ ଯେତେ ସେଦିନେ ଜମସନ୍। ଲାଇନ୍ ଲାଗି ଲାଗି, ଲାଇନ୍ ଲାଗି ଲାଗି, ଲାଇନ୍ ଲାଗି ଲାଗି 11-12 ବାଜଲା। ତ ଇ ଲୋକ୍ କାଣା ବନେଇ ଜାନବ ଯେ ଖାଏବ? ଚାହା ନାସ୍ତା କିଛି ନି କରି। ବାଟ ଦେଖୁ ତ, ଫିରଲା ବେଲକେ ମୁଇଁ ଟିକେ ରିସ୍ମି ହେଇନେଲି। କେନ୍ତା କବାର୍ ଇଟା କରସ? ଚାହା ପାଏନ୍ ନାସ୍ତା ନୁସ୍ତି ଟିକେ ବନେଇ କରି ଗଲେ ନି ହେତା? ଯେ ସବୁ ଛାଡ଼ି ଛୁଡ଼ା କରି ତୁମେ ଯାଇପାରି ଦେଇ ଭାଗିଯିବ। ଖୁ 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 କରି, ନି ଖାଇଲେ ତ ମରି ଯାଉଛ। ଇ ମନୁଷ୍ କେତରେ ମହାପୁରୁ ମହାଦେବ କିଛି ନି ଦିଶେ, ଧର୍ମ କର୍ମ ଇତା କର୍ନ କିଛି ନେନ ବୋଲିକିରି କହେଲା। ଇ ଲୋକ୍ କାଣା ମହାପୁରୁ ମହାଦେବ ବିରୋଧରେ ହେଲେ କହି ହେବା କିଛି କେଁ? ଚୁପ୍। ତ ଇଟା ହଉଛେ ତାର ପତିଭକ୍ତି, ଆଉ ସେ ବର୍ତ ରଖୁଛେ ଫେର୍ ମୋର୍ ଲାଗି। ରୁଷା ଫୁଲା ଠଗା ନରା ଆରୁ ଲଗା ଲେତ୍ରିଟା ତାର୍ ସାଙ୍ଗ, ମୋର୍ ସାଙ୍ଗ ଆଏ ଦରଦ୍ ଝୁମରା ଗୁଲି ଆର୍ ପେନ୍ ବାମ୍। ରୁଷା ଫୁଲା ଠଗା ନରା ଆରୁ ଲଗା ଲେତ୍ରିଟା ତାର୍ ସାଙ୍ଗ, ମୋର୍ ସାଙ୍ଗ ଆଏ ଦରଦ୍ ଝୁମରା ଗୁଲି ଆରୁ ପେନ୍ ବାମ୍। ହେଜା ଲେଖା ନାଇଁ ଦୁଃଖେ ସୁଖେ ମୋର୍ ଯେତେ ବିଗିଡ଼ିଲେ ଗତି, ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ, ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ବରାତ୍ ଉପରେ ବରାତ୍ କରସି ଦାମିକା ଦାମିକା ହାଟ୍, ଅଖନ୍ ନାଇନ କିଛି ମୋର୍ ବୋଲି ଲୁକ୍‌କୁ ଦେଖାସି ଠାଟ୍। ତାକର୍ ସାମନେ ମୋର୍ ପ୍ରଶଂସା କରିନେସି ଆଗପତି, ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତ୍ରୀ ସତୀ। ଇ ଅମକା ଢିମକା ନିକେ ଯିମା କାଁ ଲୋ, ଯଦି ବୋଲି ନେବା ଝନେ ବୋଲେ, ନାଇଁ ରେ, ନାଇଁ, ନାଇଁ, ନାଇଁ। ସେ ଯଦି ଆମର୍ ଜାନବେ ବଏଲେ ମତେ ମାରିନେବେ ରେ, ଏ ବୁଆ। ଇଟା ଉପରେ ଉପରେ, କିନ୍ତୁ ଘରେ ଲେହେଟିଆ ଓଇ ଲୁକର୍ ଉପରେ ଚାର୍ଜ। ଆରେ ଯମ୍ ଠାନୁ ମୋର୍ ଜୀବନ ଘିଚବା ହୋଇ ସତୀ ସାବିତ୍ରୀ। ଯମ୍ ଠାନୁ ମୋର୍ ଜୀବନ ଘିଚବା ହୋଇ ସତୀ ସାବିତିରୀ, 10,000ର ସାମାନ ଆନିଛେଁ ଦୁକାନୁ ଉଧାର କରି। ଖର ଖର ଦନ ଦନ ହେବା କିଛି ଜିନିଷ ଖଙ୍ଗଲା ଯଦି, ଆରେ ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତିରୀ ସତୀ, ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତିରୀ ସତୀ। ସମିଆକେ ଜାନି ନୁହେଁ ଦିଏ ମତେ ଦିହ୍ନେ ଚାହା କି ପାଏନ୍। ସମିଆକେ ଜାନି ନୁହେଁ ଦିଏ ମତେ ଦିହ୍ନେ ଚାହା କି ପାଏନ୍, ପରର୍ ଲୋକକୁ ବଡ଼ା ଗହ ଗହ କେତେ ଦେଖବୁ ମାଏନ୍। ବର୍ ଛାଡ଼ି ବର ଗଛକେ ସେବଲେ ତିରି ଯିବି ହେବା ପତି। ବର୍ ଛାଡ଼ି ବର ଗଛକେ ସେବଲେ ତିରି ଯିବି ହେବା ପତି। ଆରେ ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତିରୀ ସତୀ। ନିନା ବଦନାମ ପାର ହେବା ବୋଲି ଜିଇଁଥିଲେ ତାର ପତି। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତିରୀ ସତୀ। ଉହୁତି ହେବାକେ ବର୍ତ୍ତ କରୁଛେ ମୋର୍ ସାବିତିରୀ ସତୀ। ଧନ୍ୟବାଦ, ରହିଲି, ଜୁହାର। ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍, ଲାଇକ୍, ସେୟାର କରୁଥିବେ ଆର୍ ଦେଖୁଥିବେ। ଧନ୍ୟବାଦ।